ଗ୍ରାଫ ବଢ଼ଲା। ହଁ। ଏଥି କିଛୁ ନାଇଁ ହଉଥି, ଆଗେ କପା ଜଗୁଥିନୁ, ଝାର୍ ଝୁଡ଼୍ ଚାପି ଦଉଥିଲା, ତାପରେ ହର୍ଟିକଲଚର ବାଲେ ଆମକେ ଡାଲିମ୍ ଗଛ୍ ଦେଲା କି ଆମେ ସଫା ସୁତରା କରି କରି ଇ ଡାଲିମ୍ ଗଛ୍ର କେୟାର ନେଲା ପରେ ଏବେ ଡାଲିମ୍ ଫଲୁଛେ 3 ବର୍ଷ ହେଲା। ବହୁତ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ହଁ। ଆଶା କରିଛ ଠିକ୍ ବିକ୍ରି ବଟା ହେବା ବୋଲିକରି? ଆଶା କରିଛୁ ଠିକ୍ ବିକ୍ରି ବଟା ହେବା ଆର୍ ଏଥିରେ ଫାଇଦା ପାଇମୁ ବୋଲିକରି। ହଁ। କେଁ କେଁ କାମ୍ କରସ ଏନେ ସାର୍ ତମେ? ଝାର୍ ଝୁଡ଼୍ ସଫା କରସୁଁ, ପାଏନ୍ ଦେସୁଁ। ହଁ। ଖରା ମାସେ। ହଁ। ମେଟ୍ ଗଦାସୁଁ। ହଁ, ସବୁଦିନ ଗଛ୍କେ ଯତନ ନେବାକେ ପଡୁଛେ। ସବୁଦିନ ଗଛ୍କେ ଯତନ ନେବାକେ ପଡୁଛେ। ଠିକ୍ ଅଛି। ଗ୍ରାମ ବଲଦା, ପୋଷ୍ଟ ନାଗପଡ଼ା, ଜିଲ୍ଲା ନୂଆପଡ଼ା। ମୁଁ ବାସିନ୍ଦା ଅଟେ। ଏନେ କେଁ ଚାଷ୍ କରୁଛ? ଆଗେ କେନ୍ତା ହଉଥିଲା? ଆଗେ ଇନେ କପା, ହଁ। କପା, ଇଲେଗି ଟମାଟୋ କରୁଥିନୁ, ଫସଲଟା କମ୍ ବାହାରେ, ଆୟକେ ଦେଖିକରି ସେ ଚାଷ୍ ଛାଡ଼ି କରି ଏତ୍କି ଅଫିସ ବୋଲସନ୍। ହଁ। ହର୍ଟିକଲଚରରୁ ଆଜ୍ଞାମାନେ ଚାରା ଯୋଗାଲେ, ଚାରା ଯୋଗାଲାକେ ଆନିକରି, ଇଲେଗି ଗଛ୍ ପୋତି କରି, ଗଛ୍ ଉତ୍ପାଦନ କରି କରି, ଆଜ୍ଞାମାନକେ ଡାକି କରି, ଇ ପ୍ରୋସେସ୍ ଯାକ ଦେଖା ହଉଛି। ହଁ, କେନ୍ତା ବଢ଼ିଆ ଲାଗୁଛେ। ହଁ, ଆର୍ ଭଲ୍ ଲାଗୁଛେ। ଏଥି ଯେନ୍ ଡାଲିମ୍ ନେ 5 କିଲୋ, 10 କିଲୋ ଆସ୍ବା ବୋଲି ମୋର୍ ଗୋଟେ ଆଶା ଅଛି। ଫଲ୍ଟା ହେନ୍ତି ଧରିଛେ। ଗଛ୍ ପ୍ରତି 200-250 ଫୁଲ୍ ବି ଲାଗିଛେ। କିଛି ଇଥି ସରକାର ସୁବିଧା ଟିକେ ପାଇଲେ ଜାଲି ବାଡ଼ା ହବାକେ ମନ୍ ଭାବୁଛେ। ସରକାର ଆଚ୍ଛା, ତମର୍ ଗାଁର୍ କେତେ ଲୋକ୍ ଭଲିଆ ଏନ୍ତି କରିଛନ୍? ଆମର୍ ଗାଁନେ ଆଠ ଜଣ ଅଛନ୍। ଡାଲିମ୍ ବଗିଚା ବାଲା। ଆଚ୍ଛା। ହଁ। ଏଟା ନୂଆ ଚାଷ୍? ହଁ, ଏଇଟା ନୂଆ ଚାଷ୍, ଏଇଟା 3 ବରଷ ହଉଛି ଇ ବର୍ଷ। ହଁ। ଆର୍ ଟିକେ ସରକାରୀ ସହାୟତା ମିଲଲେ ଠିକ୍ ହେତା। ହଁ, ଆର୍ ଟିକେ ଇଥି ସରକାରୀ ସହାୟତା ମିଲଲେ ଆର୍ ଟିକେ ଉପକୃତ ହେମୁ ବୋଲି ଆମେ ଆଶା ରଖିଛୁଁ। ଠିକ୍ ଅଛି। ଆପଣ ଏଥି ବିଶ୍ୱାସ। ଆଜ୍ଞା, ଆପଣଙ୍କର୍ ନାଁ କହୁନ୍, କାଣା ଚାଷ୍ କରିଛନ୍, କେତେ ଏରିଆ ଚାଷ୍ କରିଛନ୍, କେତେଟା ଗଛ୍ ଜଗେଇଛନ୍, କେନ୍ତା ଲାଭ୍ ପାଉଛନ୍? ଆଜ୍ଞା, ମୋର୍ ନାଁ ହେଲା କେଶବ କରୁଆଁ, ଗ୍ରାମ ବୁଲଦା। ଇ ପ୍ଲଟ୍ ନେ ବର୍ତ୍ତମାନ ସାର୍, ଗଭର୍ନମେଣ୍ଟର ଅର୍ଡ଼ର ହିସାବ ନେ ଇଟା 165 ଗଜର ଫିଲ୍ଡ ହେ। ଗଭର୍ନମେଣ୍ଟର ଅର୍ଡ଼ର ଆକାର ନେ, ଯେନ୍ଟା ଆମର୍ ଉଦ୍ୟାନ କୃଷି ଦେଇଛେ, ଇ ଫିଲ୍ଡ ନେ କିନି 165। ହଁ। ଇଟା ଆଜ୍ଞା 2022 ମସିହା ନେ ଇ ଗଛଟା ରୋପଣ କନୁ। ରୋପଣ କରି କରି ବର୍ଷେ 6 ମାସ୍ ତକ୍ କମ୍ପୋଷ୍ଟ ସାର୍ ଦିଆହେଲା, ଯେନ୍ଟା କି ଗୋବର ଖତ୍ ବୋଲସନ୍। ସେଟା ଉର୍ବର ହେଲା, ଉର୍ବର ହେଇକରି ଗଛର ଶାଖା ପ୍ରଶାଖା ହେଲା। ଶାଖା ପ୍ରଶାଖା ହେଲା ପରେ 2023 ଆଡ଼କେ ଇଟା ଫୁଲ୍ ଫଲ୍ ଆରମ୍ଭ ହଉଛେ ସାର୍। ଆଗେ ଇନ କେନ୍ ଚାଷ୍ ହଉଥିଲା, କେନ୍ତା ହଉଥିଲା ଇନ? ଇନେ ସାର୍ କିଛି ନି କରୁଥି, ଇଲେ ଖାଲି ଟମାଟର ଚାଷ୍ କରୁଥିନୁ। ହଁ। ଆରୁ କପା କୁପି କିଛି କରୁଁ ଯେ ଝାର୍ ଝୁର୍ ଚାପି ଦେ ସାର୍, ଆରୁ ଚାଷ୍ ପ୍ରତି ହେତ୍କି ଧ୍ୟାନ୍ ନେଇଥି। ବର୍ତ୍ତମାନ ନିକେ ଇ ଡାଲିମ୍ ବଗଚା କଲା ଦିନୁ ଇ ବଗଚା ବାଡ଼ି ନେ ଟିକେ ବହୁତ ଧ୍ୟାନ୍ ଦଉଛୁଁ। କୁଡ଼ା ଖସା ବି ଭଲ୍ କରୁଛୁଁ, ତାର୍ ଗଛର ଯତ୍ନ ବି ଭଲ୍ ନଉଛୁଁ। ମୋର୍ ଗୁଟେ ଅନୁରୋଧ ଆଜ୍ଞା, ଇଟା ପ୍ରଶାସନକେ ମୁଇଁ ଗୁଟେ ଜଣାଉଛେଁ କିନି MGNREGS ର ଟଙ୍କା ଟିକେ ଜଲ୍ଦି ପେଟ୍ କରିଦେଲେ ଇ ବଗଚା ବାଡ଼ିକେ ତାର୍ ବାଡ଼ା କରିପାରତୁଁ, ଆର୍ ଟିକେ ଗଛର ସୁରକ୍ଷା ହେଇପାରତା। ଗଛ୍ ସୁରକ୍ଷା ହେଲା ପରେ ଆଜ୍ଞା, ଇ ଅଞ୍ଚଳବାସୀ ଟିକେ ଜାନତେ ଗଛ୍କେ କେନ୍ତା ଯତ୍ନ ନିଆଯାଏସି। ସେ ଜିନିଷଟା ମାନେ ହେଇପାରଲେ ଆଜ୍ଞା, ଆମେ ଟିକେ ଆର୍ ଟିକେ ଉପକୃତ ହେତୁଁ।